ୱାଓ, ଛୁଆ ମାନଙ୍କରଟା ନୂଆଖାଇ ଲାଗି ସ୍ପେଶାଲ କରି ବହୁତ ବଢିଆ ରହେବା ନି କେଁ? ହଁ। ଦେଖୁନ୍, ଇଟା ଛୁଆ ମାନଙ୍କର ଲାଗି ଆସିଛେ। ପଟିଆଲା। ପଟିଆଲା ପ୍ୟାଣ୍ଟ। ଇ ଟାଇପ୍ ର ବି ଆପଣ ମାନେ ନେଇ ପାରବେ। ଯେନ୍ଟା ଆମର ଥମ୍ବନେଲ ରେ ଧରା ହେଇଥିଲା, ଆଉ ଇ ଡିଜାଇନ ଗୁଟେ ଏବେ ବହୁତ ଚାଲୁଛେ। ଦେଖୁନ୍, ଇ ଡିଜାଇନ ଟା ଏବେ ପୁରା ବହୁତ ଚାଲୁଛେ। ସମସ୍ତଙ୍କୁ ମୋର ଜୁହାର, ଜୟ ମା ସମଲେଇ। ତ ମୁଇଁ ଆଜି ଫେର୍ ଥରେ ଆସିକି ପହଞ୍ଚି ଯାଇଛେ ଏଇଟା ଓମ୍ ସାଇରାମ ହ୍ୟାଣ୍ଡଲୁମ୍, ଯେନ୍ଟା କି ହୀରାକୁଦ ଶକ୍ତିନଗର ହୋଟେଲ ପାର୍କ ଇନ୍ ପାଖେ ଅଛେ। ଆଉ ଆଜି ଆପଣ ମାନଙ୍କୁ ଦେଖାମୁ ଆମେ ବହୁତ ସୁନ୍ଦର ସୁନ୍ଦର ଗାଉନ, କୁର୍ତ୍ତି, ତାର ସାଙ୍ଗେ ସାଙ୍ଗେ ଶାଢ଼ୀର ବି କଲେକ୍ସନ ମାନେ ଦେଖା ହେବା। ଆପଣ ମାନେ ଭିଡିଓରେ ଲାଷ୍ଟ ତକ୍ ଜୁଡ଼ି କରି ରହେବେ, ସବୁ କଲେକ୍ସନ ଦେଖି ପାରବେ। ଦେଖୁନ୍, ନୂଆଖାଇ ଲାଗି କେତେଟେ ଷ୍ଟକ୍ ଅଛେ ଯେ ବହୁତଟେ ଷ୍ଟକ୍ ଆସଲା ନ ଏଥର। ତ ସବୁ ଦେଖା ହେବା, ଆପଣ ମାନେ ଭିଡିଓରେ ଲାଷ୍ଟ ତକ୍ ରହେବେ ଯେ ସବୁ କଲେକ୍ସନ ଦେଖି ପାରବେ। ତ ଚାଲୁନ୍ ନାନୀ ସାଙ୍ଗେ କଥା ହେମା। ଜୟ ମା ସମଲେଇ। ସମସ୍ତଙ୍କୁ ମୋର ଆଡୁ ବହୁତ ବହୁତ ଜୁହାର। ତ ଆଜି କାଣା କାଣା ଦେଖମା ନାନୀ? ଆଜି ନୂଆଖାଇ ତ ଏଇଟା ହେଇଯିବା, ତାର ସାଙ୍ଗେ ଗଣେଶ ଚତୁର୍ଥୀ ବି ଅଛି। ସେଥିର୍ ଲାଗି ଶାଢ଼ୀ ଉପରେ ବି ଦେଖମା, କୁର୍ତ୍ତୀରେ କିଛି ଦେଖମା, ଗାଉନ ରେ ବି ଦେଖମା ଆଉ ସାର୍ଟ ରେ କିଛି ଦେଖମା। ସବୁଟା ମିଶାଗୁଲା କରି କରି ସବୁ ଟିକେ ଟିକେ ଦେଖମା ନି କେଁ? ହଁ। ଆଉ ଯେତ୍କି ହେବା ଭିଡିଓରେ ଦେଖାମୁ, କିନ୍ତୁ ଯେ ଯଦି ପାସେ ଅଛନ୍ ବେଲେ ଦୁକାନ କେ ଆସବେ ଯେ ବେଟର ହେବା, ସବୁ ଦେଖି ପାରବେ। ହଁ, ସବୁ ଦେଖି ପାରବେ, ହଁ। ତ ଚାଲୁନ୍ ଷ୍ଟାର୍ଟ କରମା ଆଜର ଭିଡିଓ କେ। ପହେଲା ଶାଢ଼ୀରୁ ହିଁ କରମା। ହଁ। ହେଲା। ପହେଲା ଶାଢ଼ୀରୁ ଷ୍ଟାର୍ଟ କରମା, କିଛିଟା ଛୋଟ ଛୋଟ ଶାଢ଼ୀ, କିଛିଟା ବଡ ବଡ ଶାଢ଼ୀ ଦେଖେଇଦେମା। ହଁ, ବଡ ଛୋଟ ମିଶେଇ କରି ଦେଖମା। ହଁ। ଦେଖୁନ୍, ଏଇଟା ଗୋଟେ କଲେକ୍ସନ ବହୁତ ବଢିଆ ଲାଗୁଛେ। ଦେଖୁନ୍। ଦେଖୁନ୍, ଏନ୍ତା କିଛି ଆସବା, ଏଇଟା ତାର ବଡି ଡିଜାଇନ ଟା। ଆଉ ତାର ମୁହଁଟା ବି ଦେଖିଦଉନ୍। ଏଇଟା ଆସିଯାଉଛେ ତାର ଆଁଚଲଟା, ଦେଖୁନ୍, ବହୁତ ସୁନ୍ଦର ଲାଗବା, ଫୁଲ ଫୁଲ ଆଁଚଲ ଆସିଯାଉଛେ। ହଁ। ଏଟାର ରେଟ୍ କେତେ କାଣା ଆସବା ନାନୀ? ଏଇଟା 2600। ମାତ୍ର 2600 ରେ ପାଇବେ ଏଇଟା, ଦେଖୁନ୍। ଏଇଟା ଦେଖୁନ୍, ହାଫ ହାଫ ରେ। ଦେଖୁନ୍, ହାଫ ହାଫ କଲର। ଲାଇଟ ସାଙ୍ଗେ ଏଇଟା ବ୍ଲୁ କମ୍ବିନେସନ ବହୁତ ସୁନ୍ଦର ଲାଗୁଛେ। ଟେରାକୋଟା କାମ ବି ଅଛି। ପୁରା ଟେରାକୋଟା ଡିଜାଇନ। ଆପଣ ମାନେ ଟେରାକୋଟା ଡିଜାଇନ ବହୁତ ଖୋଜସନ୍, ତ ସେ ପ୍ୟାଟର୍ନ ରେ ଅଛି ଏଇଟା, ଦେଖୁନ୍, ବହୁତ ବଢିଆ ଲାଗବା। ଏଇଟା ବି 2600 ପଡବା। ଏଇଟା ବି ମାତ୍ର 2600 ଟଙ୍କା ପଡବା। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍। ଲାଇଟ କଲର ସାଙ୍ଗେ maroon coffee, deep maroon coffee ରେ ଆସବା। ବହୁତ ସୁନ୍ଦର ଲାଗୁଛେ କଲରଟା ତାର। ଦେଖୁନ୍, ସପ୍ଟା ଡିଜାଇନ ଅଛି, ପୁରା ହୋଲ ବଡି ରେ ସପ୍ଟା ଡିଜାଇନ ଅଛି, ବହୁତ ସୁନ୍ଦର ଲାଗୁଛେ ଦେଖୁନ୍। ଆଉ ଏଇଟା ଆସିଯାଉଛି ତାର ଆଁଚଲ। ଇତାର ପ୍ରାଇସ୍ କେତେ ଆସିଯିବା ନାନୀ? ଏଇଟା ବି 2600। ମାତ୍ର 2600। ଆମେ ଏଛେନ୍ 2600 ର କିଛିଟା ଦେଖମା। ଦେଖୁନ୍, ଏଇଟା ବି ହାଫ ହାଫ ଡିଜାଇନ। ହାଫ ହାଫ ରେ ଦେଖୁନ୍। ହାଫ ହାଫ କଲର ରେ ବି ଆସିଯାଉଛେ। ଦେଖୁନ୍, ବହୁତ ସୁନ୍ଦର ଲାଗବା। ତାର ଆଁଚଲଟା ଦେଖିଦେମା। ଦେଖୁନ୍, ବ୍ଲାକ୍ କଲର ରେ ଏଇଟା ତାର ଆଁଚଲ ଆସିଯାଉଛେ, ଫୁଲ ଫୁଲ ସାଙ୍ଗେ ସପ୍ଟା ଡିଜାଇନ। ଏଇଟା ବି 2600 ଆସବା। 2600, ହଁ। ଦେଖୁନ୍, ଏଇଟା ବି ମାତ୍ର 2600 ପଡବା। ଏଇଟା ରେଡ୍ ରେ କ୍ରିମ। ଦେଖୁନ୍, କ୍ରିମ କଲର, ପିଙ୍କ କଲର ସାଙ୍ଗେ ରେଡ୍ କମ୍ବିନେସନ ଅଛି। ତାର ମୁହଁଟା ରହିବା। ଏଇଟା ତାର ଆଁଚଲ ଆସିଯାଉଛେ ଏନ୍ତା। ଆଉ ତାର ଫୁଲ ବଡି ଦେଖୁନ୍, ହାଫ ହାଫ ଡିଜାଇନ ସାଙ୍ଗେ ଏଇଟା ବି ଆସବା। 2600 ଏଇଟା ବି। 2600, ହଁ। ଏଇଟା ଗୋଟେ ଦେଖୁନ୍, ନୂଆ ଡିଜାଇନ ରେ ଆସିଛେ। ଦେଖୁନ୍, ଏଇଟା ଗୋଟେ ନୂଆ ଡିଜାଇନ, ବଢିଆ ଲାଗୁଛେ ଡିଜାଇନଟା କିନ୍ତୁ। ତାର ଆଁଚଲ ଦେଖିଦଉନ୍, କେତେ ସୁନ୍ଦର ଆଁଚଲ ଅଛି ଯେ, ବହୁତ ସୁନ୍ଦର ଲାଗୁଛେ ପୁରା। ଏଇଟା ତାର ବଡିଟା ରହିବା। ବଡିଟା ଦେଖୁନ୍। ଟୋଟାଲ ବଡିରେ ଏନ୍ତା ରହିବା। ବକ୍ସ ବକ୍ସ ହେଇକରି ଗୁଟେ ଗୁଟେ ଛୋଟ ଛୋଟ କାମ ହେଇଛେ ନି କେଁ? ହଁ, ହଁ। ଏଟାର ପ୍ରାଇସ୍? 2600। 2600 ଆସବା ଏଇଟା ବି। ଆଜି ପୁରା 2600 ର ସେଲ୍ ଲାଗିଯାଇଛେ ନି କେଁ? ହଁ। ଦେଖୁନ୍, କେତେ ସୁନ୍ଦର ସୁନ୍ଦରଟା ମାତ୍ର ଇ ଡିଜାଇନ ବହୁତ ଭଲ ଲାଗୁଛେ ସମସ୍ତଙ୍କୁ, ଆଉ ବହୁତ ସେଲ୍ ବି ଅଛି ଏଇଟା। ଦେଖୁନ୍, ଇ ଡିଜାଇନଟା ଗୁଟେ କେତେ ବଢିଆ, ମାନେ ଛୋଟ ଛୋଟ ଯୋଉ ମିଲନ କାମ ହେଲା ବାଗିର ବି ହେଇଛି। ବହୁତ ସୁନ୍ଦର ଲାଗୁଛେ। ତାର ଆଁଚଲଟା ଦେଖିଦେମା, ଦେଖୁନ୍। ଏଇଟା ବ୍ଲାକ୍ କଲର ରେ ତାର ଆଁଚଲ ଆସୁଛି, ଆଉ ଆଁଚଲ ବି ଦେଖୁନ୍, ଛୋଟ ଶାଢୀ ବାଗିର ନାଇଁ, ପୁରା ବଡ ଶାଢୀ ବାଗିର ଫୁଲ ଫୁଲ ରେ କାମ ହେଇଛି। ଏଇଟା 2800। 2800 ଆସବା। 2800। ଦେଖୁନ୍, 2800 ରେ ଏଇଟା ପାଇଯିବେ। ଦେଖୁନ୍, ଏଇଟା ଗୋଟେ ବଢିଆ ଡିଜାଇନ ରେ ଆଇଛି। ସପ୍ଟା ବି ରହିବା। ପିଙ୍କ ଦେଖୁନ୍। ହଁ, ସପ୍ଟା ବି ରହୁଛେ, ଆଉ କେତେ ବଢିଆ ଡିଜାଇନ ଦେଖୁନ୍, ମଝି ମଝିରେ ବହୁତ ସୁନ୍ଦର ଡିଜାଇନ ହେଇଛେ। ଦେଖୁନ୍, ଏନ୍ତା କିଛି ଅଛି ଡିଜାଇନଟା ତାର, ବହୁତ ସୁନ୍ଦର ଲାଗବା। ଆଉ ତାର ଆଁଚଲଟା ଦେଖିଦେମା, ଦେଖୁନ୍, ରେଡ୍ କଲର ରେ ଏଇ ଟାଇପ ରେ ଆଁଚଲ ଆସିଯାଉଛେ। ଏଇଟା ବି 2800। ଏଇଟା ବି ମାତ୍ର 2800 ରେ ପାଇଯିବେ। ଏଇଟା ଗୋଟେ ଲାଇଟ କଲର ଦେଖମା, ଦେଖୁନ୍, ବହୁତ ସୁନ୍ଦର ଲାଗୁଛେ ଲାଇଟ କଲର। ୱାଓ, ଆଁଚଲ ଦେଖୁନ୍, ବହୁତ ସୁନ୍ଦର ଲାଗବା। ପହିଲା ବଡି ଡିଜାଇନ ଦେଖିଦଉନ୍ ଏନ୍ତା। ଆଉ ସାଇନିଂ ବି ଆସବା। ହଁ, ପୁରା ଡୁଏଲ ସାଇନିଂ ରେ ବି ଆସିଯାଉଛେ। ଆଉ ତାର ଆଁଚଲ ଦେଖୁନ୍, ସ୍ୱସ୍ତିକ ଆଁଚଲ ଆସିଯାଉଛେ, ବହୁତ ସୁନ୍ଦର ମେହେନ୍ଦି କଲର ରେ। ଏଟାର ରେଟ୍ ଟା? ଏଟା ବି 2800। 2800 ରେ ଆସବା। ଏଟା ଆସିଗଲା ବଟରଫ୍ଲାଏ ଡିଜାଇନ। ବଟରଫ୍ଲାଏ ଡିଜାଇନ ରେ ବଡି ସାରା ରହେବା। ଏଟା ତାର ମୁହଁଟା। ରେଡ୍ କଲର ଆଁଚଲ ଆସିଯାଉଛେ ଏନ୍ତା। ଆଉ ତାର ଆଁଚଲଟା, ସରି, ବଡିଟା ଦେଖମା, ଦେଖୁନ୍। ଟେରାକୋଟା ସାଙ୍ଗେ ଏଇଟା ପୁରା ବଟରଫ୍ଲାଏ ର ଡିଜାଇନ। ପୁରା ଟୋଟାଲ ବଡି ସାରା ରହେବା। ସେ କଲର ଟିକେ ଦେଖିଲେ, ଏଇଟା ଆଉ ଟିକେ ଲାଇଟ ରେ ଦେଖମା। ହଁ। ଆଉ ସେଥିରେ ମଝିରେ ସପ୍ଟା ସପ୍ଟା ଥିଲା, ଏଥିରେ ଟିକେ ଗୋଲ ଗୋଲ କାମ ହେଇଛେ ନି କେଁ? ଆଉ ତାର ମୁହଁ ବି ଅଲଗା ଡିଜାଇନ। ମୁହଁ ଅଲଗା ଅଛି ଦେଖୁନ୍। ଏଥିରେ ମୁହଁଟା ଏନ୍ତା ଆସିଯିବା। ଏଟା ବି ମାତ୍ର 2800 ଟଙ୍କା ପଡବା। ଦେଖୁନ୍। ଏଟା ବି ମାତ୍ର 2800 ରେ ଦେଖୁନ୍। 2600 ଆଉ 2800 ରେ ଆଜି ପୁରା ବହୁତ ବଢିଆ ବଢିଆ କଲେକ୍ସନ ଅଛି। ଏଟା ଗୋଟେ ଦେଖୁନ୍। ବକ୍ସ ପ୍ୟାଟର୍ନ ରେ ଦେଖୁନ୍ ଏଟା। ବକ୍ସ ପ୍ୟାଟର୍ନ ରେ। ବହୁତ ସୁନ୍ଦର ଲାଗୁଛେ ଦେଖୁନ୍, ବକ୍ସ ପ୍ୟାଟର୍ନ ରେ ଏଇଟା ଗୋଟେ ଡିଜାଇନ ଟେ, ହ୍ୱାଇଟ ସାଙ୍ଗେ ଏଇଟା ଆସିଯାଉଛେ ମଠା କମ୍ବିନେସନ ଟା, ୱିଡୋଡ ମାନଙ୍କର ଲାଗି ତ ବହୁତ ବଢିଆ ରହେବା ନି କେଁ? ହଁ, ଦେଖୁନ୍। ଦେଖୁନ୍, ବହୁତ ବଢିଆ ଲାଗୁଛେ ପୁରା। ଏଟା ବି 2800। ମାତ୍ର 2800 ରେ ଏଇଟା ବି ପାଇଯିବେ। ଏଇଟା ଗୋଟେ ଡିଜାଇନ ଦେଖୁନ୍। ୱାଓ। ନୂଆରେ। ଏଇ ଡିଜାଇନ ଦେଖୁନ୍, କେତେ ବଢିଆ ଲାଗୁଛେ ପୁରା। ପିଙ୍କ ସାଙ୍ଗେ ଗ୍ରୀନ କମ୍ବିନେସନ, ଆଁଚଲ ଆସିଯାଉଛେ ଏନ୍ତା। ଆଉ ତାର ବଡି ଦେଖୁନ୍, ପୁରା ମାନେ ସେ 5000 ଟଙ୍କାର ଶାଢୀର ଡିଜାଇନ ରେ ପୁରା ଦେଇଛେ। ବହୁତ ବଢିଆ ଲାଗୁଛେ। 3000 ଟଙ୍କା ପଡବା। ମାତ୍ର 3000 ଟଙ୍କା ପଡବା ଏଇ ଶାଢୀ। ଦେଖୁନ୍, ଏଇଟା ଗୋଟେ ଆସିଛେ ନର୍ତ୍ତକୀ ପ୍ୟାଟର୍ନ ରେ। ଛୋଟ ଶାଢୀ ଦେଖୁନ୍, ନର୍ତ୍ତକୀ ପ୍ୟାଟର୍ନ ଆସିଗଲା ଏଇଟା। ବହୁତ ସୁନ୍ଦର ଲାଗୁଛେ। ଇନୁ ନର୍ତ୍ତକୀ ଡିଜାଇନ ଆଉ ଉପରେ ଦେଖୁନ୍ ମୟୂରର ଡିଜାଇନ ଆସିଯାଉଛେ। ଇତାର ପ୍ରାଇସ୍ କେତେ ଆସବା? ଏଟା ବି 3000। 3000 ରେ। ଏବେ ଯେନ୍ଟା ବି ଦେଖମା, 3000 ଦେଖମା। ହଁ। ଦେଖୁନ୍। ଏଟା ରାମା ଗ୍ରୀନ ରେ ବ୍ଲୁ ଦେଖୁନ୍, ବଟରଫ୍ଲାଏ ଡିଜାଇନ। ବଟରଫ୍ଲାଏ ଡିଜାଇନ ରହେବା, ପ୍ଲସ୍ ତାର ମୁହଁଟା ବି ସ୍ୱସ୍ତିକ ରେ ରହେବା। ସ୍ୱସ୍ତିକ ଆଁଚଲ ଅଛେ ଦେଖୁନ୍, ବହୁତ ସୁନ୍ଦର ଲାଗୁଛେ, ସ୍ୱସ୍ତିକ ଆଁଚଲ ଆସିଯିବା। 3000 ଏଟା ବି। 3000। ଏଇଟା ଗୋଟେ ଦେଖୁନ୍, ହାଫ ଚଉଡ଼ା ବର୍ଡର ରେ। ହଁ, ଡବଲ ବର୍ଡର ରେ ଆସିଗଲା ଏଇଟା, ଛୋଟ ଶାଢୀରେ ଡବଲ ବର୍ଡର। Double border. ବହୁତ ସୁନ୍ଦର ଲାଗୁଛେ। ବ୍ଲୁ ରେ ରେଡ୍। ବ୍ଲୁ ସାଙ୍ଗେ ରେଡ୍ କମ୍ବିନେସନ। ଏଇଟା ବି 3000 ଆସବା? 3000, ହଁ। ଯାହାକେ ବି ଯେନ୍ଟା ଭଲ ଲାଗବା, ଆପଣ ମାନେ ସ୍କ୍ରିନଶଟ ମାରି ଏଇଟା ପାଟ କଟନ ବାଗି କପଡ଼ା ରହେବା। ଫଟୋ ଦେଇଦେବେ ନାନୀ ତାର। ଦେଖୁନ୍, ଏଇଟା ଗୋଟେ, ହଁ, କଟନ ପାଟର ପୁରା ଡୁଏଲ ସାଇନିଂ ରେ ଅଛି, ଛୋଟ ଶାଢୀରେ ବହୁତ ସୁନ୍ଦର ଲାଗୁଛେ କିନ୍ତୁ। ତାର ଦେଖୁନ୍, ପୁରା ବଡିରେ ଆପଣ ମାନଙ୍କୁ ଏନ୍ତା ମୟୂର ଡିଜାଇନ ରେ ଆସବା। ଆଉ ତାର ଆଁଚଲଟା ଦେଖିଦେମା। ଦେଖୁନ୍, ଉଲ୍ଟା ହେଇଯାଇଥିଲା, ଆକ୍ଚୁଆଲ ରେ ଏନ୍ତା ଆସବା। ଦେଖୁନ୍, ଏଇଟା ପୁରା ତାର, ଏଇଟା ତାର ଆଁଚଲ ଆସିଯାଉଛି। ଦେଖୁନ୍, ବହୁତ ବଢିଆ ଲାଗବା। ଆଁଚଲରେ ମାଛ ରହେବା। ଏଟାର ରେଟ୍ କେତେ ଆସୁଛେ? ଏଟା 3500। ମାତ୍ର 3500 ପଡବା। ଦେଖୁନ୍, ଏଟା ବହୁତ ସୁନ୍ଦର ଲାଗୁଛେ। ଦେଖୁନ୍, ଡିଜାଇନ କେତେ ବଢିଆ ହେଇଛେ। ତାପରେ କିଛି ଟିକେ ରେଞ୍ଜ ର ଦେଖିଦେମା ନାଇଁ କି? ଟିକେ ରେଞ୍ଜ ର ଦେଖମା, ଦେଖୁନ୍। ଦେଖୁନ୍, ଏଟା ଗୋଟେ। ଏଟା ବ୍ଲାଉଜ ପିସ୍ ରହେବା ଏଇଥିରେ। ହଁ। ଦେଖୁନ୍, ଟେରାକୋଟା ମାନଙ୍କର ସାଙ୍ଗେ ଏଇଟା ବେଲୁନ ଡିଜାଇନ ଆସିଗଲା। ହଁ, ବେଲୁନ ଡିଜାଇନ। ବହୁତ ସୁନ୍ଦର ଲାଗୁଛେ, ବ୍ଲୁ ସାଙ୍ଗେ ରେଡ୍ କମ୍ବିନେସନ। ଶାଢୀ ପୁରା ବହୁତ ସୁନ୍ଦର ଲାଗୁଛେ ଦେଖୁନ୍। ୱାଓ, ଆଁଚଲ ତାର ଦେଖୁନ୍ କେତେ ବଢିଆ ଲାଗୁଛେ ଯେ। ଏଟା ବ୍ଲାଉଜ ପିସ୍ ବି ଆସିଯାଉଛେ। ହଁ। ଏଟା 3800 ଟଙ୍କା ପଡବା। 3800 ରେ ଏଇଟା ପାଇବେ। ଦେଖୁନ୍, ବ୍ଲାଉଜ ପିସ୍ ଏଥିରେ ଆସିଗଲା। ଏଟା ଗୋଟେ। କଫି ସାଙ୍ଗେ ରେଡ୍ କମ୍ବିନେସନ ଦେଖୁନ୍, ଘର ଘର ଡିଜାଇନ ଅଛେ। ମଝି ମଝିରେ ଟେରାକୋଟାର ବି ଡିଜାଇନ ହେଇଛେ, ବହୁତ ସୁନ୍ଦର ଲାଗୁଛେ। ତାର ଆଁଚଲଟା ଦେଖିଦେମା। ଦେଖୁନ୍, ଦେଖୁନ୍ କେତେ କ୍ଲିୟର ରେ ଆଁଚଲ ଅଛେ, ବହୁତ ବଢିଆ ଲାଗୁଛେ। ଏଟା ବି ଫୁଲ 3800 ଟଙ୍କା ପଡବା। 3800। 3800। ବ୍ଲାଉଜ ପିସ୍ ବି ଆସିଯାଉଛେ। ଆସବା। ଦେଖୁନ୍। ଏଟା ଗୋଟେ ଦେଖୁନ୍, ବ୍ଲୁ ସାଙ୍ଗେ କେତେ ସୁନ୍ଦର ଡିଜାଇନ ହେଇଛେ, ବହୁତ ବଢିଆ ଲାଗୁଛେ ଡିଜାଇନଟା ତାର। ବର୍ଡରଟା ବି ପାଟ ବର୍ଡର ରହେବା। ହଁ, ସିଲ୍କ ବର୍ଡର ରେ ଆସିଯାଉଛେ। ଦେଖୁନ୍, ପୁରା କେତେ ସୁନ୍ଦର ସାଇନିଂ ମାରୁଛେ ଯେ। ଏଟା ତାର ଆଁଚଲ, ଆଁଚଲଟା ବି ପୁରା ସେ ପାଟ ଡିଜାଇନ ର ଆଁଚଲ ଦେଇଛେ ନି କେଁ? ହଁ। ବହୁତ ବଢିଆ ଲାଗୁଛେ ଦେଖୁନ୍। ଏଟା ବି 3800। ମାତ୍ର 3800 ରେ ଏଇଟା ବି ପାଇଯିବେ। ସେମ୍ ଇ ପ୍ୟାଟର୍ନ ର ଆଉ ଗୁଟେ ବି ସେନୁ ଓହ୍ଲା ହେଇଛେ ନା? ହଁ, ଏ ରେଡ୍ କଲର। ରେଡ୍ କଲର ଅଛି। ସେଥିରେ ଧଡ଼ି ତିନ୍ ଚାରଟା କଲର ପାଇବେ। ରେଡ୍ ପାଇବେ, ଗ୍ରୀନ ପାଇବେ। ସବୁ କଲର ର ମିଲିଯିବା। ତାପରେ ଦେଖୁନ୍, ଏଇଟା ଗୋଟେ ଦେଖୁନ୍ ଚଉଡ଼ା ବର୍ଡର ରେ। ପିଙ୍କ ସାଙ୍ଗେ ଏଇଟା ଆସିଗଲା କଫି କମ୍ବିନେସନ। ହଁ। ବହୁତ ସୁନ୍ଦର ଲାଗୁଛେ ଦେଖୁନ୍। ଏଇଟା ଗମଲା ଡିଜାଇନ ରେ ଆସିଯାଉଛେ। ଦେଖୁନ୍, ଗମଲା ଡିଜାଇନ ରେ ଆସବା, ବହୁତ ବଢିଆ ଲାଗୁଛେ। ଇତାର ରେଟ୍ କେତେ ଆସୁଛେ ନାନୀ? 5200। 5200, ଡବଲ ବର୍ଡର। ତାର ବ୍ଲାଉଜ ପିସ୍ ଏଇଟା ରହେବା। ହଁ, ଏଇଟା ବ୍ଲାଉଜ ପିସ୍, ଏଇଟା ତାର ଆଁଚଲ ଆସିଯାଉଛେ ଦେଖୁନ୍। ବହୁତ ସୁନ୍ଦର ଲାଗୁଛେ ଦେଖୁନ୍, 5200। 200 ଟଙ୍କାରେ ମିଲିଯିବା ଏଇଟା। ଏଇଟା ତାର ଆଉ ଗୁଟେ ପ୍ୟାଟର୍ନ ଦେଖୁନ୍, ମେହେନ୍ଦୀରେ ମେରୁନ୍। ସେଥିରେ ମଝିରେ ହରିଣ ଡିଜାଇନ ଥିଲା, ଏଥିରେ ଦେଖୁନ୍ ହାତୀର ଡିଜାଇନ ଆସୁଛେ, ବହୁତ ସୁନ୍ଦର ଲାଗବା। ଇତାର ଆଁଚଲଟା ଦେଖିଦେମା। ଦେଖୁନ୍, ଇତାର ଆଁଚଲ ଏନ୍ତା କିଛି ଆସିଯାଉଛେ। ଆଉ ଇତାର ଯେନ୍ ବର୍ଡରଟା ଅଛି, ସିଲ୍କ ବର୍ଡର ରେ ଆସିଯାଉଛେ ନି କେଁ, ପାଟ ବର୍ଡର ରେ। ହଁ। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ଇତାର ପ୍ରାଇସ୍ ଟା? ଇଟା ବି ସେମ୍ ପ୍ରାଇସ୍ ହେ। 5200 ପଡବା। 200, ହଁ। ଏଇଟା ବି ଦେଖୁନ୍। ରାମା ଗ୍ରୀନ ରେ ବ୍ଲୁ। ରାମା ଗ୍ରୀନ ସାଙ୍ଗେ ବ୍ଲୁ କମ୍ବିନେସନ। ଦେଖୁନ୍, ଏନ୍ତା କିଛି। ଦେଖୁନ୍। ଦେଖୁନ୍, ଏନ୍ତା କିଛି ଆସବା ତାର ବଡି ଡିଜାଇନଟା। ମଝିରେ ହାତୀ, ବର୍ଡର ମଝିରେ ହାତୀ ଡିଜାଇନ ହେଇଛେ, ବହୁତ ସୁନ୍ଦର ଲାଗୁଛେ ଡିଜାଇନ। ଆଁଚଲ ସାଇଡଟା ଦେଖିଦେମା, ଦେଖୁନ୍, ବହୁତ ସୁନ୍ଦର ଲାଗୁଛେ ଆଁଚଲଟା ବି। ଏଇଟା ବି ସେମ୍ ପ୍ରାଇସ୍ ଆସବା? ସେମ୍ ପ୍ରାଇସ୍, ହଁ। 5200 ପଡବା। ତାପରେ ଆଉ ଟିକେ ଉଚ୍ଚାକେ ଯିମା ଆମେ। ଦେଖୁନ୍। ଦେଖୁନ୍, ଏଇଟା ଗୁଟେ ଆସିଗଲା, ବହୁତ ସୁନ୍ଦର ଡିଜାଇନଟେ। ଦେଖୁନ୍, ବଟଲ ଗ୍ରୀନ ସାଙ୍ଗେ ଏଇଟା ରେଡ କମ୍ବିନେସନ। ରେଡ କମ୍ବିନେସନ ରହେବା। ବହୁତ ସୁନ୍ଦର ଲାଗୁଛେ, ଦେଖୁନ୍। ଆଉ ଧଡ଼ିଟା ବି ସାଇନିଂ ଆସବା। ବର୍ଡର ସାଇନିଂ ସାଙ୍ଗେ ତାର ଆଁଚଲ ଦେଖିଦଉନ୍, ଫୁଲ ଫୁଲର ଆଁଚଲ ଆସିଯାଉଛେ, ଆଉ ଏଇଟା ବ୍ଲାଉଜ ପିସ୍ ବି ଆସିଯାଉଛେ। ବ୍ଲାଉଜ ପିସ୍ ବି ଆସବା, ହଁ। ଇଟାର ପ୍ରାଇସ୍ କେତେ ଆସବା? 5800। 5800ରେ ପାଇବେ ଏଇଟା, ଦେଖୁନ୍। ତାପରେ ଦେଖୁନ୍। ଏଇଟା ଗୋଟେ ଦେଖମା ମାଛ ବର୍ଡରରେ। ଏବେ ତ ଆମେ ଦେଖୁଥିଲା ରୁଦ୍ରାକ୍ଷ ବର୍ଡର, ଏଇଟା ଡବଲ ବର୍ଡରରେ ଦେଖୁନ୍ ମାଛ ବର୍ଡର ଆସିଗଲା, ୟେଲୋ ସାଙ୍ଗେ ମେରୁନ କମ୍ବିନେସନ। ବହୁତ ସୁନ୍ଦର ଲାଗୁଛେ ଡିଜାଇନଟା ତାର। ପହେଲା ତାର ଆଁଚଲ ଦେଖିଦେମା, ଦେଖୁନ୍, ଏଇଟା ମେରୁନ କଲରର ଆଁଚଲ ଆସିଯାଉଛେ। ଆଉ ପୁରା ବଡିରେ ୟେଲୋ। ଏଇଟା ତ ନୂଆଖାଇ ଲାଗି ପିନ୍ଧଲେ ପୂଜାରେ ବହୁତ ବଢିଆ ଲାଗବା, ନାଇଁ କେଁ? ୟେଲୋ ଥି ଇଏ। ରେଟ୍ କେତେ ଆସବା ନାନୀ? 6000। 6000 ଟଙ୍କା ପଡବା। 6000। ଏଇଟା ବି ଦେଖୁନ୍। ଏଇଟା ଗୋଟେ ନୂଆ ପ୍ୟାଟର୍ନ। ନୂଆ ପ୍ୟାଟର୍ନରେ ଆସିଛେ। ଧଡ଼ି ସପ୍ଟା ଡିଜାଇନରେ ଚଉଡ଼ା ବର୍ଡର। ଦେଖୁନ୍। ବର୍ଡର ମଝିରେ ଏଇଟା ସପ୍ଟା କାମ ଆସିଛେ, ବହୁତ ସୁନ୍ଦର ଲାଗୁଛେ ଦେଖୁନ୍ ଡିଜାଇନ। ଆଉ ପୁରା ବଡିଟା ତାର ଏନ୍ତା କିଛି ଆସବା ଦେଖୁନ୍, ବ୍ଲାକ୍ କଲର ଆଁଚଲ ମିଲି ଯାଉଛେ। ଏଇଟା ବି 6200। 6200ରେ ଏଇଟା ପାଇଯିବେ। ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଦେଖୁନ୍, ବହୁତ ସୁନ୍ଦର ଲାଗୁଛେ, ଗ୍ରୀନ ରେଡ କମ୍ବିନେସନରେ ଆସବା ଏଇଟା। ଦେଖୁନ୍, କେତେ ସୁନ୍ଦର ଲାଗବା, ପୁରା ଗ୍ରୀନ ରେଡ କମ୍ବିନେସନରେ ଇନୁ ସିଂହ ମାନଙ୍କର ଡିଜାଇନ ହେଇଛେ। ତାର ଆଁଚଲଟା ଦେଖିଦଉନ୍, ରେଡ କଲର ଆଁଚଲ ଆସବା। ବ୍ଲାଉଜ ବି ରେଡ ଆଇବା। ବର୍ଡର ଯେନ୍ କଲର ଅଛି, ବ୍ଲାଉଜ ପିସ୍ ବି ସେମ୍ ସେଇ କଲର ଆସବା, ହଁ। ଦେଖୁନ୍। ଏଇଟା 6000, 6000। 6000 ଆସବା। ଆଉ ଗୁଟେ ଏଇଟା ଡବଲ ବର୍ଡରରେ ଦେଖିଦେମା, ଦେଖୁନ୍। ବ୍ଲୁ ସାଙ୍ଗେ, ରୟାଲ ବ୍ଲୁରେ ରେଡ କମ୍ବିନେସନ, ବହୁତ ସୁନ୍ଦର ଲାଗୁଛେ। ଦେଖୁନ୍ ଡିଜାଇନଟା ତାର ସିଙ୍ଗଲ ଡିଜାଇନରେ ଅଛେ। ତାର ଆଁଚଲଟା ଦେଖିଦେମା, ଦେଖୁନ୍। ଇତାର ଆଁଚଲ ତ ଯେତ୍କି ସଫା ସଫା କ୍ଲିୟର କାମରେ ହେଇଛେ ଯେ ଦେଖୁନ୍ ଖାଲି ବହୁତ ବଢିଆ ଲାଗୁଛେ। ମାଛ ରହିଛେ। ହଁ। ଇତାର ରେଟ୍ କେତେ ଆସିଯାଉଛେ? ଇଟା ବି 6000। ମାତ୍ର 6000ରେ ଇଟା ବି ପାଇଯିବେ। ଆଉ ଗୁଟେ ଦେଖୁନ୍, ସି ପିଙ୍କରେ। ଏଟା ରାଉଣ୍ଡ ଟେରାକୋଟା ଡିଜାଇନ ଆସିଗଲା ନି? ହଁ, ପାଟ ପ୍ୟାଟର୍ନ ରେ। ପାଟ ପ୍ୟାଟର୍ନ, ପୁରା ରାଉଣ୍ଡ ଟେରାକୋଟାର ଡିଜାଇନ ଅଛି। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ, ପିଙ୍କ ବ୍ଲୁ କମ୍ବିନେସନ। ତାର ଆଁଚଲ ଦେଖୁନ୍, ୱାଓ, ପୁରା ଡୁଏଲ ସାଇନିଂରେ ଅଛି ଆଁଚଲଟା। ହଁ, ସାଇନିଂରେ ଅଛି। ବହୁତ ସୁନ୍ଦର ଲାଗୁଛେ। ଇଟା 6200 ପଡବା। ଦେଖୁନ୍, ଇଟା 6200 ଟଙ୍କା ପଡବା, ବହୁତ ବଢିଆ ଲାଗୁଛେ। ତାପରେ ଛଅ ଧଡ଼ିରେ ଗୁଟେ ଦେଖମା। ଦେଖୁନ୍, ଛଅ ବର୍ଡରରେ, ହଁ, ଲାଇଟ୍ ସାଙ୍ଗେ ମେରୁନ୍ କମ୍ବିନେସନ। ମେରୁନ୍, ଦେଖୁନ୍। ବହୁତ ବଢିଆ ଲାଗୁଛେ ଦେଖୁନ୍। ଛଅ ବର୍ଡର ଶାଢୀ। ବ୍ଲାଉଜଟା ବି ବହୁତ ସୁନ୍ଦର ଦେଇଛେ। ୱାଓ, ଏଇଟା ତାର ବ୍ଲାଉଜ ପିସ୍ ଅଛି ନା? ବ୍ଲାଉଜ ପିସ୍ ହେ, ହଁ। ବ୍ଲାଉଜ ପିସ୍‌ରେ ବି ସେମ୍ ସେଇ ଛଅଟା ବର୍ଡର ଆସିଯାଉଛି। ହଁ। ଏଇଟା 6500। 6500ରେ ଏଇଟା ପାଇଯିବେ। ଏଇଟା ଗୁଟେ ଦେଖୁନ୍। ଏଇଟା ବି ଆସିଗଲା ଛଅ ବର୍ଡର ଶାଢୀ, ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ତାର ଡିଜାଇନଟା ବି ବହୁତ ବଢିଆ ଦେଇଛେ। ଗମଲା ଡିଜାଇନରେ ଦେଖୁନ୍, ଏଇନୁ ମୟୂର ମାନେ ବସିଛନ୍, ବହୁତ ସୁନ୍ଦର ଲାଗୁଛେ। ଗମଲା ସାଙ୍ଗେ ମୟୂର ମାନେ ବସିଛନ୍, ବହୁତ ବଢିଆ ଲାଗବା। 800। 6800ରେ ପାଇବେ ଏଇଟା। ଦେଖୁନ୍। ତାର ଆଁଚଲ ବି ଦେଖୁନ୍, ବହୁତ ସୁନ୍ଦର ଲାଗୁଛେ, ଝୁଟି ଫୁଲର ଆଁଚଲ ହେଇଛେ, ବହୁତ ବଢିଆ ଲାଗବା ଏଇଟା। ହଁ। ତାପରେ ନର୍ତ୍ତକୀ ପ୍ୟାଟର୍ନରେ ଗୁଟେ ଦେଖୁନ୍। ଏଇ ନର୍ତ୍ତକୀ ଡିଜାଇନଟା ବହୁତ ଡିମାଣ୍ଡିଂ ଡିଜାଇନଟେ। ଏଟା ବହୁତ ମାନେ ଡିମାଣ୍ଡ ଥିସି କଷ୍ଟମର ମାନଙ୍କର, ବହୁତ ପସନ୍ଦ କରସନ୍। ନାନୀ ନ ବି ସେଟା ଆଭେଲେବଲ ଅଛେ। କେତେ ସୁନ୍ଦର ଲାଗୁଛେ ଦେଖୁନ୍, ହ୍ୱାଇଟ ସାଙ୍ଗେ ଲାଇଟ କମ୍ବିନେସନ, ତାର ସାଙ୍ଗେ ବ୍ଲୁ ରେଡରେ ଏଟା ତାର ଆଁଚଲ ଆସି ଯାଉଛେ। ଆଉ ପୁରା ବଡିରେ ଆପଣ ମାନଙ୍କୁ ଏନ୍ତା ଆଠ ବର୍ଡରରେ ବର୍ଡର ଡିଜାଇନ ସାଙ୍ଗେ ମିଲବା ଏଇଟା। ଏଟାର ରେଟ୍ କେତେ ଆସୁଛେ? ଏଇଟା ବି 6800। 6800ରେ ଏଇଟା ବି ପାଇଯିବେ। ଦେଖୁନ୍। ଏଇଟା ଛଅ ବର୍ଡରରେ ଏଇଟା ଡବଲ ସପ୍ଟା ଆସିଗଲା। ଡବଲ ସପ୍ଟା, ହଁ। ଦେଖୁନ୍, କେତେ ବଢିଆ ଲାଗବା। ଡିପ୍ ମେରୁନ୍ କଫିରେ ରେଡ୍ କମ୍ବିନେସନ ଆସିଯାଉଛେ, ବହୁତ ବଢିଆ ଲାଗୁଛେ ଡିଜାଇନଟା, ବହୁତ ସୁନ୍ଦର ଲାଗବା। ଦେଖୁନ୍, ଡବଲ ସପ୍ଟାର କାମ ହେଇଛେ। ଏଇଟା ତାର ଆଁଚଲ ବି ଏନ୍ତା ଆସିଯିବା, ପାଟ ଆଁଚଲ ବାଗି। ଆସବା, ହଁ। ପ୍ରାଇସ୍ ଏଟା? ଏଇଟା 7800। 7800 ଟଙ୍କା ପଡବା। ଦେଖୁନ୍। ଦେଖୁନ୍। ଇ କଲେକ୍ସନଟା ଦେଖୁନ୍, ଜବରଦସ୍ତ ଲାଗୁଛେ। ମାନେ ସିଙ୍ଗଲ ବର୍ଡରରେ ଟିକେ ଚଉଡ଼ା ବର୍ଡର ହେବା, ରାମା ଗ୍ରୀନ ସାଙ୍ଗେ ପିଙ୍କ କମ୍ବିନେସନ, ତାର ସାଙ୍ଗେ ଡବଲ ସପ୍ଟାର କାମ, କେତେ ବଢିଆ ଲାଗୁଛେ ଦେଖୁନ୍ ଶାଢୀ, ବହୁତ ସୁନ୍ଦର ଲାଗୁଛେ। ତାର ଆଁଚଲଟା ଟିକେ ଖୋଲିଦେମା ନାନୀ। ତାର ଆଁଚଲ ଦେଖୁନ୍, ୱାଓ, ପୁରା ଗୁଟା ମୟୂର ଆଁଚଲ ଦେଇଛେ ନି କେଁ? ବହୁତ ସୁନ୍ଦର ଲାଗୁଛେ। ଆଉ ସାଇନିଂ ବି ଆସବା। ପୁରା ସାଇନିଂ ବି ଆସି ଯାଉଛେ। ଫୁଲ ବଡିରେ ଦେଖୁନ୍, ଏନ୍ତା କିଛି ଡିଜାଇନ ଆପଣମାନଙ୍କୁ ମିଲବା। ପ୍ରାଇସ୍ ଇତାର କେତେ ଆସବା? ଇଟା 8100। 8100 ଟଙ୍କା ପଡବା। ଦେଖୁନ୍। ଇଟା ଗୁଟେ ଦେଖୁନ୍, ଯେନ୍ଟା ଆମର ଥମ୍ବନେଲରେ ଧରା ହେଇଥିଲା, ବ୍ଲୁ ପିଙ୍କ କମ୍ବିନେସନରେ। ଧଡ଼ି କମ କାମ ସାଙ୍ଗେ ଏଇଟା ଡବଲ ସପ୍ତାରେ ଆସି ଯାଉଛେ, ବହୁତ ସୁନ୍ଦର ଲାଗୁଛେ ଡିଜାଇନ। ଦେଖୁନ୍, କେତେ ସଫା ସଫାରେ ଡିଜାଇନ ହେଇଛେ ଯେ। ପହଲା ତାର ଆଁଚଲଟା ଦେଖିଦେମା। ଦେଖୁନ୍, ବହୁତ ସୁନ୍ଦର ଆଁଚଲ ହେଇଛେ। ଆଉ ତାର ଫୁଲ ବଡି ଏନ୍ତା କିଛି ଆସିଯିବା। ଇଟା ବି 7800। 7800। ହଁ, ଏବେ ଦେଖୁନ୍, ଚଉଡ଼ା ବର୍ଡରରେ ଗୁଟେ ନୂଆ ଚାଲୁଛି, ଯେନ୍ଟା କି ବେଶୀ ଚଉଡ଼ାରେ ରହୁଛି। ହଁ, ଷ୍ଟାଣ୍ଡାର୍ଡ ବର୍ଡର ଯେନ୍ଟା କହେସନ୍, ପୁରା ମାନେ ଚଉଡ଼ା ହେଇକରି ରହେସି ତାର ବର୍ଡରଟା। ହଁ। ଆଉ ବଡି ଡିଜାଇନ ଦେଖୁନ୍, ପୁରା ସିଙ୍ଗଲ ଡିଜାଇନରେ ଆସବା, ବହୁତ ସୁନ୍ଦର ଲାଗବା ଛୋଟ ଛୋଟ ଫୁଲ ସାଙ୍ଗେ। ତାର ମୁହଁଟା ବି ବହୁତ ସୁନ୍ଦର। ବହୁତ ବଢିଆ ଲାଗୁଛି ଦେଖୁନ୍ ମୁହଁ ତାର, ବ୍ଲୁ କଲରରେ ରଷ୍ଟେଡ କମ୍ବିନେସନ, ବହୁତ ସୁନ୍ଦର ଲାଗୁଛି। 7800 ଟଙ୍କା। 7800ରେ ପାଇବେ। କେତେ ଚଉଡ଼ା ବର୍ଡରରେ ଅଛି ଦେଖୁନ୍, ବହୁତ ସୁନ୍ଦର ଲାଗୁଛି ଡିଜାଇନଟା ତାର। 7800 ଏଇଟା ନାଇଁ କି? 800ରେ ପାଇବେ, ହଁ। ଆଉ ଗୁଟେ ଦେଖିଦଉନ୍। ଧଡ଼ି ସପ୍ତା ଡିଜାଇନରେ। ଦେଖୁନ୍। ଦେଖୁନ୍। ହଁ, ଏଇଟା ପେରେ ପେରେ ଡିଜାଇନ ଆସିଗଲା। ପେରେ ପେରେ ଡିଜାଇନ, ହଁ। ବହୁତ ସୁନ୍ଦର ଲାଗୁଛି ଦେଖୁନ୍, ପ୍ୟାରଟ ଗ୍ରୀନ ଆଉ ରେଡ ହ୍ୱାଇଟର ସପ୍ତା କାମ ଆସବା, ବହୁତ ବଢିଆ ହେଇଛେ। ଆଉ ତାର କଫି କଲରରେ ଏଇଟା ଦେଖୁନ୍ କାମ ହେଇଛେ ବଡିରେ। ଆଁଚଲ ଦେଖୁନ୍, ପୁରା ପାଟ ଆଁଚଲ ବାଗିର ଦେଇଛେ। ଆଉ ତାର ଯେନ୍ ବର୍ଡର ଅଛେ, ବର୍ଡରଟା ପୁରା ସିଲ୍କ ବର୍ଡରରେ ଅଛେ। ଧଡ଼ି କମ କାମ ସାଙ୍ଗେ ପୁରା ସିଲ୍କ ବର୍ଡରରେ ଅଛେ, ବହୁତ ସୁନ୍ଦର ଲାଗୁଛେ। ଇଟାର ପ୍ରାଇସଟା କେତେ ଆସି ଯାଉଛେ? ଇଟା 6000। ମାତ୍ର 6000ରେ ପାଇଯିବେ। ଇଟା ଦେଖୁନ୍, କେତେ ସୁନ୍ଦର ଲାଗୁଛେ ଯେ। ତ ଏବେକା କାଣା ଦେଖମା ନାନୀ? ଗାଉନ ଦେଖମା। ଏବେ ଗାଉନ ଟିକେ ଦେଖିଦେମା, ତାର ପରେ କୁର୍ତ୍ତି ଦେଖମା ନା? ହଁ। ଦେଖୁନ୍, ଯେନ୍ଟା ଆମର ଥମ୍ବନେଲରେ ଧରା ହେଇଥିଲା, ଆଉ ଇ ଡିଜାଇନ ଗୁଟେ ଏବେ ବହୁତ ଚାଲୁଛେ। ଦେଖୁନ୍, ଇ ଡିଜାଇନଟା ଏବେ ପୁରା ବହୁତ ଚାଲୁଛେ। ଇତାର ରେଟ କେତେ କାଣା ଆସୁଛେ? 1200। 1200 ଟଙ୍କା ପଡବା ମାତ୍ର। ଆଉ ସାଇଜ ମାନେ? ସାଇଜ ଇଟା ଓଭର ସାଇଜ 46। 46। ହଁ। Triple XL। ଇଟା ଗୁଟେ ଦେଖୁନ୍, ଇଟା ବି ବହୁତ ସୁନ୍ଦର ଲାଗୁଛେ। ଇଟା ବି 1200 ଆସବା। 1200। ଇତାର ସାଇଜଟା କେତେ ଅଛେ? 46। 46 ଇଟା ବି ଆସିଯିବା। ଦେଖୁନ୍, କେତେ ବଢିଆ ବଢିଆ ଗାଉନ ମାନେ ଓଭର ସାଇଜ, ସେଟା ବି କେତେ କମ ପ୍ରାଇସରେ ଇନୁ ପାଇବେ ଯେ। ଦେଖୁନ୍, ଇଟା ବି ଗୁଟେ ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। 46 ସାଇଜ ଅଛେ। ଆଉ ରେଟଟା? Same price. 1200 ହେବା ନି କେଁ? ଇଟା ଗୁଟେ ଦେଖମା, ଦେଖୁନ୍, ପିଙ୍କରେ ମଝିରେ ଇଟା ଏ ଲାଇନ କଟିଂ ଆସବା। ଦେଖୁନ୍, ମଝିରେ ଏ ଲାଇନ କଟିଂ ଆସବା, ବହୁତ ସୁନ୍ଦର ଲାଗୁଛେ। ସାଇଡ ସାଇଡ ଆଡେ ମାଛ ବର୍ଡର ଅଛେ। ଇଟା ବି 46, 1300। 1300 ଆସବା। ଦେଖୁନ୍, ଇନୁ କେତେ ସୁନ୍ଦର ପୁରା ଅସ୍ତର ସାଙ୍ଗେ କପଡ଼ାରେ ବନା ହେଇଛେ, 1300 ପଡବା। ଦେଖୁନ୍। ଇଟା ଗୁଟେ ଦେଖୁନ୍, ହ୍ୱାଇଟ ସାଙ୍ଗେ ମେରୁନ କମ୍ବିନେସନ, ବହୁତ ବଢିଆ ଲାଗବା ଡିଜାଇନଟା ତାର। ଇଟା କେତେ ସାଇଜ ଆସି ଯାଉଛେ? ଇଟା 44। 44 ସାଇଜ। ହଁ, 1300। 1300 ପଡବା। ଦେଖୁନ୍, ଯାହାକେ ବି ଯେନ୍ଟା ଭଲ ଲାଗବା, ଜଲଦି ଜଲଦି ସ୍କ୍ରିନଶଟ ମାରି କରି ଅର୍ଡର କରବେ, କାଏଁ କି ଇଟା ବହୁତ ଜଲଦି ଷ୍ଟକ୍ ଆଉଟ ହେଇଯାଉଛେ। 40 ସାଇଜ ଦେଖୁନ୍। ଦେଖୁନ୍, 40 ସାଇଜରେ ଅଛେ, ବହୁତ ସୁନ୍ଦର ଡିଜାଇନଟେ। ଇତାର ରେଟ କେତେ ଆସବା? ଇଟା 1200। 1200 ଟଙ୍କା ମାତ୍ର ପଡବା ଇଟା। ଆଉ ଗୋଟେ ଇଟା ଦେଖୁନ୍, ଡବଲ ଏକ୍ସେଲରେ। ଡବଲ ଏକ୍ସେଲ 44 ସାଇଜରେ, ମଝିରେ cutting design, yellow red combination. ଦେଖୁନ୍, ବହୁତ ସୁନ୍ଦର ଲାଗ୍ସି କମ୍ବିନେସନଟା। ଇତାର ପ୍ରାଇସ୍ କେତେ ଆସୁଛେ? 1300। 1300 ଟଙ୍କା ମାତ୍ର ପଡବା ଇଟା। 44 ଦେଖିଥିଲେ, ଇଟା 48ରେ ଦେଖୁନ୍। 48? 48। ଦେଖୁନ୍, 48 ସାଇଜ, ମାନେ ଇଟା 4XL ଅଛି ନି କେଁ? 4XL। Price ଇଟା? ଇଟା ବି 1300। 1300ରେ। ଯେନ୍ ସାଇଜ ବି ନେବେ, 1300 ପଡବା। ଇଟା ଗୁଟେ ୟେଲୋରେ ଦେଖମା, ଦେଖୁନ୍, ବହୁତ ସୁନ୍ଦର ଲାଗୁଛେ ଇଟା ବି। ଇଟା କେତେ ସାଇଜ ଆସି ଯାଉଛେ? 46। 46 ସାଇଜ, 1300 ଇଟା ବି। 1300, ହଁ। ତାରପରେ ଦେଖୁନ୍, କିଛି ସପ୍ଟା ଡିଜାଇନରେ ଦେଖମା ଇଟା, ବହୁତ ବଢିଆ ଲାଗୁଛେ। ଦେଖୁନ୍, କେତେ ବଢିଆ ହେଇଛେ ଇଟା, ଗାଉନ ଗୁଟେ ଯେ ବ୍ଲାକ୍ ସାଙ୍ଗେ ଆସି ଯାଉଛେ ଇଟା, ବହୁତ ସୁନ୍ଦର ଡିଜାଇନରେ। ଇତାର ରେଟ୍ କେତେ ଆସବା ନାନୀ? ଇଟା ବି 1300। 1300ରେ ମିଲିଯିବା। ନେକ୍ସଟ ଗୁଟେ ଦେଖମା, ଦେଖୁନ୍, କଫି କଲର। ଡିଜାଇନରେ। ହଁ, ସ୍ୱସ୍ତିକ ଡିଜାଇନ, କଫି ମେରୁନରେ ମଝିରେ କେତେ ସୁନ୍ଦର ସପ୍ଟା ଡିଜାଇନ, ଏ ଲାଇନ କଟିଂ ଆସୁଛେ। ସାଇଜ ଆଉ ପ୍ରାଇସଟା ବତେଇ ଦେମା। ଇଟା ବି 1300। 1300 ପଡବା। 44 ସାଇଜ। 44 ସାଇଜ ଇଟା। ହଁ। ନେକ୍ସଟ ଗୁଟେ ଦେଖମା, ଦେଖୁନ୍, ବ୍ଲୁ ସାଙ୍ଗେ, ରୟାଲ ବ୍ଲୁରେ ମଝିରେ ଦେଖୁନ୍ କେତେ ବଢିଆ ସପ୍ଟାର କାମ ହେଇଛେ ଯେ, ବହୁତ ସୁନ୍ଦର ଲାଗୁଛେ। 1300 ପଡବା ଇଟା ବି। 1300। ସାଇଜଟା ଇତାର କେତେ ଅଛେ? 40। 40 ସାଇଜ ଆସି ଯାଉଛେ। ଦେଖୁନ୍, ଇଟା ଗୁଟେ। ଇଟା ଦେଖୁନ୍, ୟେଲୋ କଲରରେ ଇତାର ବର୍ଡର କାମ ଦେଖୁନ୍, ଏଥିରେ 48। ଫୁଲରେ ହେଇଛେ, 48 ସାଇଜ, ମାନେ 4XL ଅଛେ। ଆଉ 1300 ପଡବା ଇଟା ବି। 1300। ଇ ଡିଜାଇନର ଯାହା ଦେଖାମା ସବୁ 1300 ଆସବା, 1300, ନାଇଁ କି? ହଁ। ଦେଖୁନ୍, ମାନେ 4XL, 5XL ବି ଆପଣ ମାନଙ୍କୁ ମାତ୍ର 1300 ରେ ଇନୁ ମିଲି ପାରବା। 40 ସାଇଜ ର ହେବା। 40 ସାଇଜ ଦେଖୁନ୍, ଇଟା ବି ମାତ୍ର 1300 ରେ ମିଲିଯିବା। ଅରେଞ୍ଜ ସାଙ୍ଗେ ବ୍ଲାକ୍ କମ୍ବିନେସନ ଅଛେ। ନେକ୍ସଟ ଇଟା ଗୁଟେ ଦେଖମା। ଦେଖୁନ୍, ବ୍ଲୁ ସାଙ୍ଗେ ମଝିରେ ଟିକଲି ସପ୍ଟାର ଡିଜାଇନ ଆସିଯାଉଛେ। ଟିକଲି ସପ୍ଟାର ଡିଜାଇନ ର ହେବା। ହଁ। ସାଇଜ ଇତାର କେତେ ଅଛି? 46। 46 ସାଇଜ, ଇଟା ବି 1300 ଟଙ୍କା ମାତ୍ର ପଡବା ନି କେଁ? ହଁ। ତାପରେ ଆମେ କୁର୍ତ୍ତୀରେ ଟିକେ ଦେଖିଦେମା। ଏବେ ଦେଖୁନ୍, କୁର୍ତ୍ତୀରେ କିଛିଟା କଲେକ୍ସନ ଦେଖିଦେମା। ଦେଖୁନ୍, ଇଟା କୁର୍ତ୍ତୀରେ ହାତୀ ଡିଜାଇନ ବହୁତ ଖୋଜସନ୍ ଆପଣ ମାନେ, ତ ଇଟା ହାତୀ ଡିଜାଇନ ରେ ଅଛେ କୁର୍ତ୍ତୀରେ। ଇତାର ସାଇଜ, 42 ସାଇଜ। ପ୍ରାଇସ୍ କେତେ ଆସବା? ପ୍ରାଇସ୍ 1300। 1300 ଆସବା। ଦେଖୁନ୍, 42 ସାଇଜ ମାତ୍ର 1300 ରେ ମିଲିଯିବା। ଇଟା ଗୁଟେ ଦେଖୁନ୍, କେତେ ବଢିଆ, ପୁରା କଟନ ପାଟ ବାଗିର ଲାଗୁଛେ। ହଁ, କଟନ ପାଟ ହି ହେ। କଟନ ପାଟ ହେ? ହଁ। ଇତାର ପ୍ରାଇସ୍ କେତେ ଅଛେ? ଇଟା ବି 1300। 1300, 46 ସାଇଜ। 46 ସାଇଜ, ହଁ, ଓଭର ସାଇଜ ହେ। ଇଟା ବି କଟନ ପାଟ ଅଛେ। ହଁ। ଦେଖୁନ୍, କଟନ ପାଟରେ ଇଟା। ନା, ଇଟା କଟନ ପାଟ ତ ନୁହେଁ, ଖାଲି କଟନ ହେ, ହଁ। ଏନିମଲ୍ସ ଡିଜାଇନ ରେ। ଏନିମଲ୍ସ ଡିଜାଇନ ରେ ବକ୍ସ ପ୍ୟାଟର୍ନ ରେ ଅଛେ। ବହୁତ ବଢିଆ ଲାଗବା। ଇତାର ପ୍ରାଇସ୍ କେତେ ଅଛେ? ଇଟା 1300। 1300। ଯେନ୍ଟା ବି ଦେଖମା, 1300 ର ଦେଖମା। ଦେଖ। ଇଟା ଗୁଟେ ଦେଖୁନ୍, ଇଟା ବି ବହୁତ ବଢିଆ ଲାଗୁଛେ। ମେରୁନ୍ ସାଙ୍ଗେ ଅଛେ, ଡିପ୍ ମେରୁନ୍ ରେ। ସାଇଜ ଇତାର କହିଦେମା। 40। 40 ସାଇଜ, ଇଟା ବି ମାତ୍ର 1300 ରେ ପାଇଯିବେ। ଇଟା ଦେଖୁନ୍, ହାତୀ ଡିଜାଇନ, ବହୁତ ସୁନ୍ଦର ଲାଗୁଛେ। 42 ସାଇଜ। 42 ସାଇଜ। ଇଟା ବି 1300 ଆସବା। 1300, ହଁ। ଏଇଟା ଗୁଟେ ନୂଆ ଡିଜାଇନ ରେ ଆଇଛେ, ଦେଖୁନ୍। ଦେଖୁନ୍, ପେପର ଡିଜାଇନ ରେ ସପ୍ଟା ଡିଜାଇନ ଦେଇଛେ, ବହୁତ ବଢିଆ ଲାଗୁଛେ ଇଟା। କେତେ ବଢିଆ ଉପରେ ପେଷ୍ଟିଂ ପେପର ଦେଇକିନା ଡିଜାଇନ କରାହେଇଛେ ବି। ଏଇଟାର ସାଇଜ? 1000 ଟଙ୍କା। ମାତ୍ର 1000? 1000। ମାତ୍ର 1000 ରେ ଦେଖୁନ୍ କେତେ ବଢିଆ ଡିଜାଇନ ହେଇଛେ ଯେ। ଏଇଟା ତାର ଆଉ ଗୋଟେ ଡିଜାଇନ କଲର ଅଛେ ନା? ହଁ। ଦେଖୁନ୍, ଏଇଟା ବି 1000 ରେ ପାଇଯିବେ, 44 ସାଇଜ ରେ ଅଛେ ଏଇଟା। 44, ହଁ, ଏଇଟା ବି 44। ଏଇଟା ଗୋଟେ ଦେଖୁନ୍, ଏଇଟା ବି 44 ସାଇଜ ରେ ଅଛେ। ବହୁତ ସୁନ୍ଦର ଲାଗୁଛେ। ଦେଖୁନ୍, ପିଙ୍କ କଲର ରେ ସପ୍ଟା ସପ୍ଟା ଡିଜାଇନ ଆସିଯିବା। ବ୍ୟାକ୍ ସାଇଡ୍ ଏନ୍ତା ଲାଇନିଂ ଆସବା। ହଁ, ଏଇଟା ବି 1000 ଆସବା ନି କେଁ? 1000, ହଁ। ନେକ୍ସଟ ଦେଖମା ଗୁଟେ ସପ୍ଟାରେ। ଦେଖୁନ୍, କେତେ ବଢିଆ ଲାଗୁଛେ। ଦେଖୁନ୍, ବ୍ଲାକ୍, ରେଡ୍, ହ୍ୱାଇଟ୍ ସପ୍ଟାରେ ବହୁତ ସୁନ୍ଦର ଲାଗବା। 42 ସାଇଜ। ହଁ, ପ୍ରାଇସ୍ ଇଟା? ଇଟା 1300। 1300 ପଡବା ଇଟା ବି। ନେକ୍ସଟ ଗୁଟେ ଦେଖମା ଉତ୍କଳ ଲକ୍ଷ୍ମୀ। ଦେଖୁନ୍, ଫ୍ଲାୱାର ପ୍ୟାଟର୍ନ ରେ। ଫ୍ଲାୱାର ପ୍ୟାଟର୍ନ ଦେଖାମି, ଏନିମଲ୍ସ ଡିଜାଇନ ରେ ବି ଉତ୍କଳ ଲକ୍ଷ୍ମୀ ଅଛେ। ଇଟା 42 ସାଇଜ ହେ। ହଁ, ଇତାର ପ୍ରାଇସ୍ ଟା 1300 ଆସବା। 1300। ଇନୁ ଦେଖୁନ୍, ଏନିମଲ୍ସ ପ୍ୟାଟର୍ନ ରେ ବି ମିଲିଯିବା ଉତ୍କଳ ଲକ୍ଷ୍ମୀ। ଦେଖୁନ୍। ଇଟା ବି 1300 ଆସବା ନି କେଁ? 1300, ହଁ। 44 ସାଇଜ ରେ ମିଲି ଯାଉଛେ। ଅଶ୍ବିନୀ କହୁଥିଲେ, ଅଶ୍ବିନୀର ବି ଅଛି। ବ୍ଲାକ୍ କଲର ଅଶ୍ବିନୀ ଖୋଜୁଥିଲେ ଆପଣ ମାନେ, ଦେଖୁନ୍, 42 ସାଇଜ। ବ୍ଲାକ୍ କଲର ଅଶ୍ବିନୀ 42 ସାଇଜ। ଯେନ୍ଟା ବି ନେବେ 1300। 1300 ଟଙ୍କା ମାତ୍ର ପଡବା ଇଟା। ପଡବା। ଆଉ ଗୁଟେ ଦେଖିଦଉନ୍। 40 ସାଇଜ ରେ ମେହେନ୍ଦି କଲର ରେ। ୱାଓ, ଦେଖୁନ୍, ନବକୋଠି ଡିଜାଇନ ରେ ରହେବା ଇଟା। ହଁ, ବହୁତ ସୁନ୍ଦର ଲାଗୁଛେ। ଦେଖୁନ୍, ହାତୀ ଡିଜାଇନ ବହୁତ ବଢିଆ ଲାଗବା, ସପ୍ଟାର କାମ ବି ହେଇଛେ। ଇଟାର ପ୍ରାଇସ୍ କେତେ ଆସବା? ଇଟା ବି 1300। 1300 ଟଙ୍କା ମାତ୍ର ପଡବା, 40 ସାଇଜ ରେ ଅଛେ ଇଟା ବି। ହଁ। ତ ଏବେକା ଦେଖୁନ୍, ଆମେ ଦେଖମା କିଛିଟା ସାର୍ଟ କୁର୍ତ୍ତାର କଲେକ୍ସନ ମାନେ। ଆପଣ ମାନଙ୍କ ଡିମାଣ୍ଡ ଥିଲା ଯେ ସାର୍ଟର ଭିଡିଓ ଆନୁନ୍, ଆନୁନ୍ ବୋଲିକରି, ତ ଏବେ ସାର୍ଟର ଭିଡିଓ କିଛିଟା ଦେଖାମୁ ଆପଣ ମାନଙ୍କୁ ଆମେ। ଆଉ ଗୁଟେ ଖୁଲି କରି ଦେଖେଇଦେମା ପୁରା, ଆଉ ବାକିଟା ଖାଲି ଜରିନୁ କାଢିଦେମା ନି, ଜରିନୁ ନି କାଢିଲେ ତାର ଆକ୍ଚୁଆଲି କଲର ଟା ଜନା ନାଇଁ ପଡେ। ଦେଖୁନ୍, ଏଟା 40 ସାଇଜ। 40 ସାଇଜ ଦେଖୁନ୍, କେତେ ବଢିଆ ଲାଗୁଛେ। ଗୁଟେ ଆମେ ଖୁଲିଦେମୁ, ଏଟା ହାଫ ସାର୍ଟ ଅଛେ ନା? ହଁ। ଦେଖୁନ୍, ଏନ୍ତା କିଛି ଆସବା। ବଟମ ବି ଦେଖୁନ୍ କେତେ ବଢିଆ, ପୁରା ମାନେ ଡିଜାଇନର ବଟମ ଦିଆ ହେଇଛେ, ଏନ୍ତା ନାଇଁ କି ମାନେ ହଲକା ବଟମ ଦିଆ ହେଇଛେ ବୋଲି। ଇତାର ରେଟ୍ କେତେ ଆସୁଛେ ନାନୀ? 400 ଟଙ୍କା। ମାତ୍ର 400 ଟଙ୍କାରେ ପାଇବେ। ଦେଖୁନ୍, ଏଟା ବହୁତ ସୁନ୍ଦର ଲାଗୁଛେ। 40 ସାଇଜରେ। ଏଟା ସବୁ 40 ସାଇଜ। ଦେଖୁନ୍, ବଟଲ ଗ୍ରୀନ କଲର ରେ ଆସବା ଏଟା। ଏଟା ଦେଖୁନ୍, ପୁରା ଜେଣ୍ଟଲ କଲର, ବହୁତ ସୁନ୍ଦର ଲାଗୁଛେ, ମଠା ସାଙ୍ଗେ ଅଛେ ଘିଅ କଲର ରେ। ଏଟା ଗୁଟେ ଅରେଞ୍ଜ କଲର ରେ। ଯେନ୍ଟା ବି ନେବେ ମାତ୍ର 400 ଟଙ୍କା ପଡବା, 40 ସାଇଜ ରେ ଅଛେ। 40 ଆଉ 42, 400। ହେଲା। ଆମେ ସବୁ ତ ନାଇଁ ଦେଖାବାର, କେତେଟେ ଅଛେ ଦେଖୁନ୍, କିଛିଟା ଦେଖାମୁ। 44 ସାଇଜ। ଏଟା ଦେଖୁନ୍, 44 ସାଇଜ। 44 ସାଇଜ। ନେଭି ବ୍ଲୁ କଲର ରେ ଆସିଗଲା। ଦେଖୁନ୍, ଏଟା ବି 44। ଅରେଞ୍ଜ କଲର ରେ ଆସବା। ଦେଖୁନ୍, 44 ସାଇଜ ଅଛେ। 46। ଦେଖୁନ୍। ଦେଖୁନ୍, ଏଟା 46 ସାଇଜ ରେ। 46। ଆସବା ଏନ୍ତା କିଛି ଗ୍ରୀନ କଲର ସାଙ୍ଗେ। ଏଟା ଗୁଟେ ମେରୁନ କଲର ରେ ଦେଖମା। ଦେଖୁନ୍, ମେରୁନ କଫି ଆସେ। ଏଇଟା ସବୁ 46 ଅଛି ନା? 46। 46 ର ପ୍ରାଇସ୍ କେତେ ଆସୁଛେ? 46, 600 ଟଙ୍କା। 600 ଟଙ୍କା ପଡବା। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ଦେଖୁନ୍, ଯେନ୍ଟା ବି ନେବେ ଏଇଟା। ଆଉ ଯଦି ହେଭିରେ ନେବେ, ଯେନ୍ଟା କି ହେଭି ଡିଜାଇନରେ ଆସବା। ହଁ। ଦେଖୁନ୍। ଏଇଟା କେତେ ଆସୁଛେ? ଏଇଟା 1200 ପଡବା। 1200 ଟଙ୍କା ପଡବା, ଦେଖୁନ୍ ଏଇଟା। ଦେଖୁନ୍, ଏଇଟା 1500 ପଡବା। 1500 ଟଙ୍କା ପଡବା ଏଇଟା। ଦେଖୁନ୍, ଏଇଟା ମାନେ ଟିକେ କଷ୍ଟଲି କପଡ଼ାରେ ଥିସି, ତ ଏଥିର୍ ଲାଗି ତାର ପ୍ରାଇସ୍ ମାନେ ଅଧିକା ଅଛେ। 44 ସାଇଜ୍ ଅଶ୍ବିନୀରେ ଦେଖୁନ୍। ଅଶ୍ବିନୀରେ 44 ସାଇଜ୍। ତାର ପ୍ରାଇସ୍ କେତେ ଆସବା? ଏଇଟା 1500। 1500 ଆସବା, ଦେଖୁନ୍। ଏଇଟା ଯେନ୍ଟା ନେବେ 1400 ରୁ 1500 ଭିତରେ। ଭିତରେ ଆସବା ନି କେଁ? ଆସବା, ହଁ। ଏଇଟା ଟିକେ ମାନେ ରେଞ୍ଜ ବାଲା ଅଛେ। ତାର କପଡ଼ା କ୍ୱାଲିଟି ଟିକେ ବେଷ୍ଟ ଥିସି, ହେଥିର୍ ଲାଗି ଏଇଟା ସବୁ ଟିକେ ଅଧିକା ରେଟ୍‌ରେ ଅଛେ। ବହୁତ ସପ୍ତାରେ କହିଲେ ବି ଦେଖେଇ ହେବା। ଦେଖୁନ୍, ଏଇଟା ସପ୍ତାରେ ବି ଆସି ଯାଉଛେ, ବ୍ଲାକ୍ ସପ୍ତାରେ ବହୁତ ବଢିଆ ଲାଗବା। ଦେଖୁନ୍। ତାପରେ ଢିଲାରେ କହିବେ ବେଲେ ବି ଢିଲା ବି ଦେଇ ହେବା, ସର୍ଟ କୁର୍ତ୍ତା କହିଲେ ବି ସର୍ଟରେ ବି ଦେଇ ହେବା। ଦେଇ ହେବା। ଦେଇ ହେବା, ହଁ। ତ ବହୁତ ହି ଅଛେ, ଆପଣ ମାନେ ଟିକେ ସ୍କ୍ରିନଶଟ ମାରି ପକାବେ ଇନୁ, ଆଉ ଯଦି କହିବେ 40 ସାଇଜର ଦଉନ୍ କି 42 ର ବେଲେ ନାନୀ ଉପରୁ ଉପରୁ ଫଟୋ ଏନ୍ତା ପଠେଇଦେମା ନି କେଁ? ହଁ। ଉପରୁ ଉପରୁ ଫଟୋ ପଠେଇଦେମା, ତାରପରେ ଯେନ୍ଟା ସିଲେକ୍ଟ କଲେ ଆମେ ତାକେ ଖୁଲି କରି। ଆଉ ସମସ୍ତେ କହୁଛନ୍ କି ଫୁଲ ଫଟୋ ଦଉନ୍, ଫୁଲ ଫଟୋ ଦେଇ ନାଇଁ ହୁଏ। ହଁ, ଏଇଟା ପୁରା ଫୋଲ୍ଡ ଭିଡ଼ ବି ରହୁଛେ, ସେଥିଲାଗି ଫଟୋ ବି କରି ନାଇଁ ହେବା। ଆଉ ସାର୍ଟ ପୁରା ଫୋଲ୍ଡ କରି କରି ରହୁଛେ, ତ ଏଇଟା ଫୁଲ ଫଟୋ ଦେବାର ମୁସ୍କିଲ ହେ। ଶାଢୀ ଗୁଟେ କହିଲେ ଦେଇ ହେତା। ଆଉ ଗୁଟେ କଥା, ଯେନ୍ତା କି କାହାକେ 40 ଲାଗୁଛେ, ସେ 42 ହିଁ ଅର୍ଡର କରୁନ୍। ଯାହାକେ 42 ଲାଗୁଛେ, ତାକେ 44 ହିଁ ଅର୍ଡର କରୁନ୍। କାଏଁ କରି ସମ୍ବଲପୁରୀ କପଡ଼ା ସିଙ୍ଗ ହେସି, ଫାର୍ଷ୍ଟରେ ବି ମୁଇଁ କହିଥିଲି ଆଉ ଗୁଟେ ଭିଡିଓରେ ବି, ଆଉ ଏଛେନ୍ ବି କହୁଛେ, ସମସ୍ତେ ଗୁଟେ ସାଇଜ ଏକ୍ସଟ୍ରା କରୁନ୍। ହଁ, ଯେନ୍ଟା କି ଆପଣ ମାନେ ଧୋଇଲା ପରେ ବି ସିଙ୍ଗ ନାଇଁ ହୁଏ। ତ ଆଜର ଭିଡିଓରେ ଏତ୍କି, ଫିର୍ ଦେଖାମା ଗୁଟେ ନେକ୍ସଟ ଭିଡିଓରେ। ଆହୁରି ବହୁତଟେ କଲେକ୍ସନ ଅଛେ, ସବୁ ତ ଗୁଟେ ଭିଡିଓରେ ଦେଖି ନା ହୁଏ, ମୁଇଁ ଯେନ୍ତା କହିଲି। ତ ଇନୁ ଆପଣ ମାନଙ୍କୁ ଦେଖୁନ୍, ପେଚକ ଶାଢୀ ମାନେ ବି ମିଳିଯିବା। ପେଚକ ଶାଢୀ କେତେ ନୁ ଷ୍ଟାର୍ଟ ହେଉଛେ ନାନୀ, ବତେଇଦେମା? 1500 ରୁ। 1500 ରୁ, ମାତ୍ର 1500 ରୁ ପେଚକ ଶାଢୀ ବି ଇନୁ ମିଳିଯିବା। ତାର ସାଙ୍ଗେ ସାଙ୍ଗେ ଦେଖୁନ୍, ଇଆଡେ ପାପା ସିଲ୍କ ଶାଢୀ ମାନେ ବି ଅଛେ, ସବୁ ପ୍ରକାରଟା ମିଲବା। କୁର୍ତ୍ତି ବି ବହୁତଟେ ଆହୁରି ଅଛେ, ଆମେ ଯେନ୍ଟା କି ନି ଦେଖେଇ, ତ ସେ ସବୁ ବହୁତଟେ ମିଲି ପାରବା। ଇଆଡେ ଦେଖୁନ୍, କଟନ ଶାଢୀ ମାନେ ବି ପ୍ରିଣ୍ଟେଡ ବାଲାଟା ରଖା ହେଇଛେ। ଆପଣ ମାନେ ଥରେ ଦୁକାନ କେ ଭିଜିଟ କରୁନ୍ ଯେ ସବୁ କଲେକ୍ସନ ମାନେ ଦେଖି ପାରବେ। ଛୁଆ ମାନଙ୍କର ଆଇଟମ ରେ ବି ଆସିଛେ, ଦେଖି ପକେଇ ଥାଉନ୍। ଦେଖୁନ୍। ୱାଓ, ଛୁଆ ମାନଙ୍କରଟା ନୂଆଖାଇ ଲାଗି ସ୍ପେଶାଲ କରି ବହୁତ ବଢିଆ ରହେବା ନି କେଁ? ହଁ। ଦେଖୁନ୍, ଏଇଟା ଛୁଆ ମାନଙ୍କର ଲାଗି ଆସିଛେ। ପଟିଆଲା। ପଟିଆଲା ପ୍ୟାଣ୍ଟ। ଇ ଟାଇପ ର ବି ଆପଣ ମାନେ ନେଇ ପାରବେ। ନେଇ ପାରବେ, ହଁ। ତ ଦୁକାନ କେ ଥରେ ଭିଜିଟ କରୁନ୍ ଯେ ସବୁ ଦେଖି ପାରବେ, ଭିଡିଓରେ ସବୁ ଦେଖି ନାଇଁ ହେଲା। ଭିଡିଓ ଭଲ ଲାଗିଥିଲେ ଗୁଟେ ଲାଇକ୍, କମେଣ୍ଟ, ସେୟାର ଟେ କରବେ, ଚ୍ୟାନେଲ ରେ ନୂଆ ଥିଲେ ଚ୍ୟାନେଲ କେ ସବସ୍କ୍ରାଇବ କରିଦେବେ। ତ ଠିକ ଅଛେ ନାନୀ, ରହେମା।